ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ଦେଖୁନ୍, ମୁଇଁ ରେଡ଼ି ହେଇଗଲିନ। ଏଇଟା ଯାଉଛୁଁ ଆମେ ବୁର୍ଲାକେ ଫିର୍ ସେ ଚେକଅପ୍ ଲାଗି। ଆଉ ଟାଇମ୍ ହେଇଗଲାନ, ଏବେ 9 ବାଜଲାନ। ଆଉ ଗାଡ଼ି ଆସ୍ବା ଏବେ, ମାନେ ଆମର୍ ଗାଡ଼ି ଯାଇଛେ ସିଆଡ଼େ, ମାନେ ନେଇଛନ୍, ତ ଆସ୍ଲେ ଆମେ ବାହାରମୁ ଇଟା ବୁର୍ଲାକେ। ଆଉ ଏଟା ଗୁଟେ ମାସ୍ ହେଇଗଲା, ତ ଚେକଅପ୍ ଲାଗି ଯିବାର୍ ଲାଗି ପଡ଼ବା। ତ ଏଇଟା ଦେଖୁନ୍, 23 ତାରିଖ ହଉଛେ ଆଜ୍, ଆଉ କାଲ୍ ତ ଥିଲା ବୋଲବମ୍ 22 ତାରିଖ। ତ ଏଇଟା ଆମେ ଭାବଲୁ, ଚାଲ ଦେଖି ଦୁଖା କରି ଜଲ୍ଦି ନ ପଲେଇ ଆସ୍ମା। ଆଉ ସେ ଆଗରୁ ବି ଅଛନ୍ ସେଠାନେ କିନି ବେଲେ ସେଥିର୍ ଲାଗି ଏଇଟା ଆମେ ବାହାରି ଯାଉଛୁଁ। ଏଖେନ୍ ଜଷ୍ଟ ଖାନା ପିନା ଟିକେ କରମୁ, ଆଉ ରୁଟି ରୁଟା ଯେନ୍ଟା ଅଛି ମୁଇଁ ଖାଇ ପକାବି, ଆଜ୍ଞା ଭାତ ଖାଇବେ ଟିକେ। ଆଉ ଟାଇମ୍ ଟିକେ ହେଇଗଲାନ ହେନ୍ତା ହିନ ଦେଖୁନ୍। ତ ଠିକ୍ ପହଞ୍ଚବାର୍କେ ଠିକ୍ ହେବା। ଏଇଟା ସବୁ କାଗଜ ପତ୍ର ଧରିକିରି ଏଇଟା ଯାଉଛେଁ, ଯାହା ଅଛି ସବୁ ମେଡ଼ିକାଲରୁ ସେନେ ସବୁ ଦେଖାମୁ ସେ ଡକ୍ଟର ଆଜ୍ଞାକେ। ଆଉ ଆଜ୍ଞା କହିଥିଲେ କି ପଲେଇ ଆସ୍ବ ଫିର୍ ଚେକଅପ୍ ଲାଗି କହିକିରି, ତ ମୁଇଁ ଏଇଟା ବାହାରି ଗଲିନ ଏବେ। ପାଇଲା କି ନି ପାଇଲା? ତୁମେ ଖାଇଲ ତ? ନିହା। ତପେଇଛେ। ତ ବୁଢ଼ା ବୁଢ଼ୀଟା କାହିଁ ଗଲା? କାଣା ଖୋଜୁଛ କି? ଉପରେ ଗୋଟେ ଛୋଟଟା ପେନ୍ସିଲ୍ କାହିଁ ଦେଇଥିଲି? କାଣା ପିନ୍ଧୁଛ ଛୋଟଟା? ଇଏ ବ୍ଲାଙ୍କେଟ୍ ଲେଖେଟା। ରେଡ୍ କଲର୍। ହଁ, ଏ ଶାଗୁଆ କଲର୍ଟା, ରେଡ୍ କଲର୍। ସ୍ନେହାକେ ରଖିଥିଲ ତ? ତ ଏଇଟା ଦେଖୁନ୍, ହରବର ତରବର ନ ଖାଇ ପକାଲି। ଏଇଟା ରୁଟି ତିନିଟା ବନେଇ ଦେଇଥିଲେ, ତ ରୁଟି ଆଉ ଏଇଟା ଭଜା ଖାଇ ପକାଲି। ଆଜ୍ଞା ଭାତ ଟିକେ ବାଗିର୍ ଖାଇଲେ, ଆଉ ତାରପରେ ଏଇଟା ଆମେ ବାହାରି ଗଲୁ ଘରୁ। ଆଉ ମତେ ସତ୍ କଥା କହିଲେ ଏଇଟା ଯିବା ଲାଗି ମନ୍ ନି ଥାଇ, ଆଉ ସେ ଜାଗାକେ ଦେଖିଲେ ଡର୍ ଡର୍ ଲାଗୁଥିସି ନ, ହସ୍ପିଟାଲକେ କହିଲେ। ତ ଆଉ ଷ୍ଟିଚ୍ ମାନେ ବି ଅଛେ ନ, ଖୁଲାବାର ଅଛେ, ସେଥିର୍ ଲାଗି ଯିବାର୍ ଲାଗି ପଡୁଛେ। ଆଉ ରିପୋର୍ଟଟା ବି ଦେଖାବାର ଅଛି, କାଏଁ କହିଲେ ଆଉ ଇଥରେ ଗଲେ ସେନୁ ଫେର୍ ସିଆଡ଼େ ନି ଗଲେ ବି ଚଲବା। ସେଥିର୍ ଲାଗି ଇଟା ଭାବିକିରି ଆମେ ଇଟା ଯାଉଛୁଁ। ଆଉ ସେନେ ଅଛନ୍ ନ, ଆମେ ସାଙ୍ଗେ ଥିଲୁ ବେଲେ ସେମାନେ ହିଁ କଲ୍ କରିଥିଲେ କି ଆସ କହିକିରି, ତ ସେଥିର୍ ଲାଗି ଆମକେ ଯିବାର୍ ଲାଗି ପଡୁଛେ। ଆଉ ବହୁତ ଭଲ୍ ଆନ୍ ସେମାନେ ବି, ଆଉ ହେଲ୍ପ ବି କରିଦେବେ ଯେନ୍ଟା ବି ଅସୁବିଧା ହେବା କହିକିରି। ମୁଇଁ ସେଥିର୍ ଲାଗି ବି ଇଟା ଯାଉଛେଁ। କାଏଁ କହିଲେ ସେନେ ଆଗରୁ ଅଛନ୍ ନା, ତ ସବୁବେଲେ କଣ୍ଟାକ୍ଟ ଆମର ଚାଲିଛେ ନ, ସେଥିର୍ ଲାଗି ଇଟା ବାହାରି ଗଲୁ ଘରୁ। ତ ଇଟା ଦେଖୁନ୍, ବାହାରି ଗଲୁ। ଆଉ ଆଜ୍ଞା ଯେ ଟେନସନ୍ ହେଇଯାଉଛନ୍, ଯିବ ତ ଚଲ, ନାଇହେଲେ ଆଉ ନି ଯାଉଁ କହେଲେ ବେଲେ ମୁଇଁ ସେଥିର୍ ଲାଗି ଇଟା ଚଲ ତେନେ କହେଲି, ବାହାରଲି। ଆଉ ସେନେ ବି ଅଛନ୍ ବୋଲିକରି ମତେ ଟିକେ ଭଲ୍ ଲାଗୁଛେ। ତାପରେ ଆଡ଼ମିଟ୍ ଅଛନ୍ ନ, ମୁଇଁ ଦେଖାବି ସେନେ ଆପଣମାନକେ ଗଲେ ସେନର୍ ସବୁ କେନ୍ତା କେନ୍ତା ଯେ। ତ ଇଟା ଦେଖୁନ୍, ବାହାରଲୁ ଆମର୍ ଗାଁର, ଜଷ୍ଟ ଟିକେ ଦୂର୍। ତାରପରେ ଆଉ ହେନ୍ତା ହେବା ବେଲେ ମୁଇଁ ଆପଣମାନକେ ସେନେ ସେୟାର କରମି, ଯଦି ହସ୍ପିଟାଲର କିଛି ଦେଖେଇ ପାରବି ବେଲେ। ଆଉ ନାଇହେଲେ ତ ଟିକେ ଅସୁବିଧା ଲାଗ୍ସି, ନିଜେ ଦେଖାବେ ଇଏ କରବେ କି ସେନେ ଭିଡ଼ିଓ ବନାବେ, ସତ୍ କଥା କହେଲେ, ହେଥିର୍ ଲାଗି ମୁଇଁ ନି ବନାନୁ। ଆଉ ସବୁ ଜାଗାରେ ଭିଡ଼ିଓ ମାନେ ସବୁ ସୁଟ୍ କରିକି ନି ହୁଏ, କାଏଁ ଯେ ଆମେ ଦେଖୁନ୍ ଅଲଗା ଜଣେ ଥିବେ ନା, ଆଉ ଜଣେ ହେଲେ ଠିକ୍ ହେସି। ଆଉ ମୁଇଁ ନିଜେ ନ ମତେ ଭିଡ଼ିଓ କର କହିଲେ ମତେ ବିଲକୁଲ ପସନ୍ଦ ନି ଲାଗେ, ସେଥିର୍ ଲାଗି ମୁଇଁ ହେବା ହେଲେ ବି ଆପଣମାନକେ ସେୟାର କରବି ଯେନ୍ଟା ହେବା। ତ ଦେଖୁନ୍, ପୁରା ଘରୁ ହିଁ ବର୍ଷା ଖାଲି ଲାଗି ପଡ଼ିଛେ ନ, ପୁରା ଟିକେ ଟିକେ ଝିପିର୍ ଝିପିର୍ ପାନି ବର୍ଷୁଛେ। ଆଉ ଏଇଟା ଆମେ ପହଞ୍ଚି ଗଲୁନ ଏବେ ଝାରସୁଗୁଡ଼ା, ଆଗେ ପହଞ୍ଚି ଗଲୁନ ଏଇଟା। ତ ବର୍ଷା ହେନ୍ତା ଚାଲିଛେ ନ, ଦେଖୁନ୍ ଖାଲି ପାନି ବର୍ଷୁଛେ। ଆଉ ମତେ ଦେଖବାର୍ କାଜେ ବହୁତ ଇଚ୍ଛା ଲାଗୁଛେ। ଯେନ୍ ଆମେ ସାଙ୍ଗେ ଥିଲୁ ନା, ସେ ତାଙ୍କର୍ ଏକା ସାଙ୍ଗେ ତାପରେ 8 ଦିନର ଆଗରୁ ତାଙ୍କର୍ CS ହେଇଛେ ଆଉ ସର୍ଜରୀ କହୁନ୍, କିନ୍ତୁ ସେ ଏବେ ଯାକର୍ ତାଙ୍କର୍ ଠିକ୍ ଠାକ୍ ନିହା ହୁଅନ୍ତନ, ତାଙ୍କର୍ ଅଲଗା ପ୍ରୋବ୍ଲେମ୍ ବାହାରିଗଲା ସେଥିର୍ ଲାଗି। ତ ମତେ ବି ବହୁତ ଇଚ୍ଛା ଲାଗୁଛେ ଦେଖିକି ଯିବି କହିକିରି ତାଙ୍କେ। ତାମାନେ ଫେର୍ ପଲେଇ ଆସବେ ହେଲେ ଫେର୍ ପଛେ ଯାଇକିରି କାଁ ଫାଇଦା ଅଛି କହୁନ୍? ନିଜର୍ ତ ଯେନ୍ତା ବି ଯାଇଲାବା, ଲେକିନ୍ ତାଙ୍କେ ଭେଟ୍ ଘାଟ୍ ନି ହେଲେ ଟିକେ ଭଲ୍ ନି ଲାଗେ କହିକିରି ମୁଇଁ ବି ସେଥିର୍ଲାଗି ଇଟା ବାହାରି ଗଲି କହୁନ୍। ଆଉ ସମସ୍ତେ ସେନେ ଏକା ସାଙ୍ଗେ ଥିଲୁଁ ବେଲେ କିନି ପୁରା ଗୁଟେ ପରିବାର, ଗୁଟେ ଘରର୍ ଲେଖି ଲାଗି ଯାଉଛେ ଏଖେନ୍। ଆଉ ସବୁବେଲେ କଣ୍ଟାକ୍ଟରେ ଆମେ କଥାବାର୍ତ୍ତା ଚାଲିଛେ ନ ଆମର୍ ଭିଡ଼ିଓ କଲିଂ ସବୁବେଲେ। ତ ସେଥିର୍ଲାଗି ମାନେ ଟିକେ ବହୁତ ଇଏ ଲାଗୁଛେ ବି, ତାଙ୍କର୍ ଜଲ୍ଦି କ୍ଲିୟର୍ ହେଇଯିତେ ଭଲ୍ ଲାଗତା। ଆଉ ସେନର୍ ଭିଡ଼ିଓ ମୁଇଁ ଆପଣମାନକେ ଦେଖାବି ଯେ ତାଙ୍କର୍ ସାଙ୍ଗେ। ତ ଏଇଟା ଦେଖୁନ୍, ବାଇପାସ୍ ତକ୍ ହେଇଗଲୁନ ଆମେ ଲେଖିଆ। ବାଇପାସ୍ ନୁ ହଁ ପାର୍ ହେଲୁନ ଝାରସୁଗୁଡ଼ାର। ତ ତ ଏନ୍ତା ରୋଡ଼ ରାସ୍ତାର କହୁନ୍ ଏଖେନ୍ ଭିଉ ତ ଭଲ୍ ଭଲ୍ ଆଉଛେ, ଲେକିନ୍ ବର୍ଷା ହଉଛେ ନା, ହେଥିଲାଗି। ହାଇ ଫ୍ରେଣ୍ଡସ୍, ତ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ଏବେ ଝାରସୁଗୁଡ଼ା। ଆଉ ଝାରସୁଗୁଡ଼ାନୁ ଫେର୍ ଲାଗିଯିବା ଟାଇମ୍ ନି ହେଲେ ବି 1 ଘଣ୍ଟା ଭିତରେ। ତ ବର୍ଷା ଇଆଡ଼େ ହଉଛେ ଦେଖୁନ୍, ପୁରା ଗ୍ଲାସ୍ ମାନେ ପୁରା ଇଏ ହେଇଯାଇଛେ। ଆଉ ବର୍ଷା ହଉଛେ, ଇନେ ଆଜ୍ଞା ଟିକେ ଉତରିଛନ୍, ତାକର୍ କିଛି କାମ୍ ଅଛେ ବୋଇଲେ ଯାଇଛନ୍ ଡ୍ରାଇଭର ସାଙ୍ଗେ। ତ ମୁଇଁ ଇଟା ଗାଡ଼ିରେ ଅଛେଁ, ଆଉ ମାନେ ଟିକେ ଉଲ୍ଟି ଉଲ୍ଟି ଟାଇପ୍‌ର ଲାଗୁଛେ ମତେ, ଟିକେ ଭଲ୍ ନାଇଁ ଲାଗବାର୍। କାଏଁ କହେଲେ କଣ୍ଟିନ୍ୟୁ ହେଲା କି ଯେନ୍ତା ସକାଲୁ ଆଜି କହି ନାଇଁ ପାରେ, ବାକି ଗାଡ଼ିର ବସଲେ ମତେ ଟିକେ ପ୍ରୋବ୍ଲେମ୍ ଯେନ୍ତା ବି ହେସି, ଆଉ ଭଲ୍ ନାଇଁ ଲାଗବାର୍। ଫିର୍ ବି ଟିକେ ଶୁଇଲା ଲେଖେ ମାନେ ଶୁଇକରି ଗଲେ ଭଲ୍ ଲାଗବା, ହେନ୍ତା କିଛି ନି। ଆଉ ବସିଥିଲେ ଟିକେ ଉଲ୍ଟି ଟାଇପ୍‌ର ଲାଗ୍ସି। ମୂଲୁ ହେନ୍ତା ଅଛେ, ମତେ ବେଶୀ ଗାଡ଼ିରେ ବସଲେ ହେନ୍ତା ଲାଗୁଥିସି ନ। ତ ଚାଲୁନ୍ ଫିର୍, ଆପଣମାନକେ ସେୟାର କରବି ସେନର୍, ହସ୍ପିଟାଲ ପହଞ୍ଚିଲେ ଫିର୍ କାଣା କେନ୍ତା ହେବା ଯେ। ଆଉ ଏବେ ତ ପୁରା ବସିଛେ ଯେ ପୁରା କମ୍ଫର୍ଟେବଲ୍ ନି ଲାଗବା, ଫିର୍ ବି ଚଲବା। ତ ଚାଲୁନ୍। କାଣା ଟାଇମ୍ ଲାଗବା? ଅର୍ଡର କରୁଛନ୍, ବୋଧେ ହେଇଗଲା ନା? 10 ମିନିଟ୍ ରଖିବ। ଏ, ପହେଲା ଆସିନି କହୁଛୁ, ନି ଲାଗା ହୋ, ବସ୍। ତ ଇନେ କିଛି ଅର୍ଡର କରବାର୍ ଥିଲା, ଯେନ୍ଟା କି କିଛି ନେଇକିରି ଯିମୁ ଆମେ ତାଙ୍କର୍ ଲାଗି। ସେନେ ଅଛନ୍ ଯେ ସେମାନେ ସବ୍ ଦୁହି ଭାଇ ବହେନ୍ ଅଛନ୍, ଆଉ ତାଙ୍କର୍ ଭେନେଇ ଆସିଛନ୍ ବୋଧେ, ଫୋନ୍ କରିଥିଲୁ ଯେ। ତ ସେମାନେ କହୁଥିଲେ କିଛି ନେଇକିରି ନି ଆସ, ଆସ ଖାଲି ହେନ୍ତା କହିକିରି। ଆଉ ସେ ରିପୋର୍ଟଟା ନା ସେମାନେ ମୋର୍ ନେଇକିରି ସେମାନେ ରଖିଦେଇଛନ୍, ତ ତାଙ୍କେ ମତେ ଡକ୍ଟର ଆଜ୍ଞାକେ ଦେଖାବାର୍ ଅଛି। ସେମାନେ କେନ୍ତା ଦେଖାବେ କହୁନ୍, ମୋର୍ ନିଜର୍ ଗୁଟେ ଇଏଟାକେ? ତ ମୁଇଁ ତ ଯେନ୍ତା ବି ଯିବି ବେଲେ ମୁଇଁ ନିଜେ ଦେଖାବି କହେଲି। ଆଉ ସେଟା ତ ସେମାନେ ରଖିଦେଇଛନ୍, ତ ନେଇକିରି ବି ଆସିଲେନ, ଯେନେ ଥିଲେ ସେ ତାର୍, ଯେନେ ଓଟିକେ, ମାନେ ଆଉଟଡୋର୍‌କେ। ଆଉ ସେଥିର୍ଲାଗି ଆମେ ଇଟା ଫେର୍ ପହଞ୍ଚୁଛୁଁ ସେନେକେ। ତ ଇନେ ଦେଖୁନ୍, ମତେ ଯେତ୍କି ପେପର୍ ଥିଲା ତାଙ୍କର୍‌ନେ ସେଟା ଦେଲେ, ଆଉ ତ ମୁଇଁ ଦେଖେଇକରି ସାରିଲିନ ଡକ୍ଟର ଆଜ୍ଞାନେ ସବୁ ଭିତରର୍ ସବୁ, ମାନେ ଭିଡ଼ିଓ ସୁଟ୍ କରିକି ନି ହୁଏ। ତ ଡକ୍ଟର ଆଜ୍ଞା କହିଲେ ସବୁ ଠିକ୍ ଅଛେ, ନର୍ମାଲ୍ ଅଛେ କହିଲେ। ଆଉ ଇଟା ଆମେ ବାହାରିକିରି ଦେଖୁନ୍ ଆସ୍ଲୁ ବେଲକି ଏଟା ସେ ଆମର୍ ଅଛନ୍ ତାଙ୍କର୍ ଭେନେଇ ଆନ୍, ସେ ଦୁଇ ବହେନ୍ ଯେନ୍ ଅଛନ୍, ସାଙ୍ଗେ ନ ଅପରେସନ୍ ହେଇଥିଲୁ ଲେଖିଏ, ମାନେ ଗୁଟେ 8 ଦିନ୍‌ର ସେମାନେ ଆଗେ ହେଇଥିଲେ, କିନ୍ତୁ ଥିଲୁ ସାଙ୍ଗେ। ତ ସେମାନେ ଦେଖବାର୍ ଲାଗି ଆଇଛନ୍ ଇଟା ତାଙ୍କର୍ ଭେନେଇ। ତ ଆମେ ସେଟା ତାଙ୍କର୍ ସାଙ୍ଗେ ବି ମୁଇଁ ଟିକେ ଭିଡ଼ିଓ ସୁଟ୍ କରି ପକାଲି, ଆଉ ବହୁତ ଭଲ୍ ଲାଗସନ୍ ତାଙ୍କର୍ କଥା ଭାଷା। ତ ଇନେ ଦେଖୁନ୍, ଯେନେ ମୁଇଁ ଆଡ଼ମିଟ୍ ହେଇଥିଲି, ଆମେ ଥିଲୁ, ସେ ଜାଗାରେ ଏକା ଏଜକା ତାମାନେ ଫେର୍ ତଲକେ ପଲାଲେ, ୟୁରୋଲୋଜି କି କାଁ କହେସନ୍ ସେନେ। ତ ଇଟା ଦେଖୁନ୍, ଗାଇନିକ୍ ୱାର୍ଡ଼ ଥିଲା କୋଭିଡ୍‌ର, ସେନେ ଥିଲୁ ଆମେ ବେଲେ ଇଟା ଖାନା ପିନା କରି ପକାଲୁ। ତ ବାହାରେ କେନେ ଖାଏବ କହିଲେ, ଏଇଟା ତାଙ୍କର୍ ସାଙ୍ଗେ ନ ଇଟା ବାଢ଼ି ବୁଢ଼ା କରି ଆମେ ଖାଇ ପକାଲୁ। ଆଉ ଏନ୍ତା ସାଙ୍ଗେ ଆଉ ଥରେ କେନେ ଖାଇ ମିଲବା, ଇ ଜାଗା କେନେ ମିଲବା? ଇଟା ସିନା ଆମେ ଗୁଟେ ହେଇକିରି ଥିଲୁ ବୋଲିକିରି ନାଇଁ ହେଇଗଲା ବୋଲିକିରି ଗୁଟେ ଠାନେ ରହିଗଲୁ। ଇଟା ଗୁଟେ ବେଡ୍ ପୁରା ଲାଗି ଲାଗିକିରି ଥିଲୁ। ତାଙ୍କରଟା ବି ଆଜକା ତଲକେ ପଲାଲେ, ଆଜ୍ ନୁ ତାପନେ ବି ଛାଡ଼ିଦେବେ ଇ ଜାଗା। ଅନ୍ୟ ଜଣେ ଆସ୍ଲେନ ସେନେ, ହେଇ ଷ୍ଟାଫ୍‌ର ଜଣେ ଆଡ଼ମିଟ୍ ହେଇଛନ୍। ତ ହେନ୍ତା ଏ ଦେଖୁନ୍, ଗୁଟେ ଗୁଟେ ଏନ୍ତା ଗୁଟେ ଟାଇମ୍ ଥିସି, ମାହୋଲ ଥିସି ଯେ ସମସ୍ତେ ନିଜର୍ ଲେଖି ହେଇଯିସୁଁ। ନା ତାହାକେ ଜାନିଛୁଁ, ନା ସେ ଆମକେ ଜାନିଥିଲେ ଆଗରୁ। ଏବେ କିନ୍ତୁ ପୁରା ବହୁତ କ୍ଲୋଜ୍। ଆଉ ଏତ୍କି ଜିନିଷ୍‌ଟା କିନି କେବେ ଭୁଲି ନି ହଏ, ଇ ସବୁ ଜିନିଷ୍ ମାନେ। ଆଉ ଇ ସବୁ କଥା ମାନେ ଦେଖୁନ୍, ସବୁ ଦିନ ଲାଗି ଇଟା ରହିଯିସି। ତ ଇନେ ଖାନା ପିନା କରି ପକାଲୁ ଦେଖୁନ୍, ତାର୍ ପରେ ମେଡିସିନ୍ ଆନବାର୍ ଅଛି ଆମକେ। ତାର୍ ପରେ ଆମର୍ ଡ୍ରାଇଭର ବି ଖାଇବାର୍ ଥିଲା, ତାଙ୍କେ ବି ସିଆଡ଼େ ନେଇକିରି ଗଲୁନ୍, ସେ ବି ଖାଇକିରି ଆସିଲେ। ଆଉ ଇଟା ଆସିଲୁ ଆମେ ମେଡିସିନ୍ ୱାର୍ଡ଼କେ। ଆଉ ମେଡିସିନ୍ ନେବାର୍ ଅଛେ, କିନ୍ତୁ ଲାଇନ୍ ବହୁତ ଲାଗିଥିଲେ। ତ ଇନେ ଦେଖୁନ୍, ଦିଦି ଇଟା ଷ୍ଟାଫ୍ ରୁହାନ୍ତ, ଇ ମାନେ ମେଡିସିନ୍ ଷ୍ଟୋର୍‌ରେ ସେମାନେ ଅଛନ୍। ତ ସେ ବି ଅପରେସନ୍ ହେଇଛନ୍ ଦେଖୁନ୍, ଲେକିନ୍ ତାଙ୍କରଟା ବି କ୍ଲିୟର୍ ଯାହା ବି ହଉ କରିକିରି ଇଟା ତାଙ୍କର୍ ଡ୍ୟୁଟି ଜଏନ୍ କଲେନ ସେମାନେ। ତ ଇନେ ତାଙ୍କେ କଲ୍ କର୍ନୁ, ସେ ଇଟା ଆସିଲେ ଆଉ ସବୁ ମେଡିସିନ୍ ଆନିଦେଲେ। ଏଟା ଦିଦିକେ ବି ବହୁତ ବହୁତ thank you, ଆଉ ସେ ବହୁତ କିଛି ହେଲ୍ପ କରିଦେଲେ। ଆଉ ତାଙ୍କେ କଲ୍ କରବାର୍ ସରେ ସେ ବାହାରିକିରି ସାଙ୍ଗେ ସାଙ୍ଗେ ଆସିଲେ ଆଉ ଚିଠା ନେଇକିରି ଗଲେ ଆଉ ତାରପରେ ମେଡିସିନ୍ ସବୁ ଆନିକିରି ଆସିଲେ। ଆଉ ଲାଇନ୍ ଲାଗି ଲାଗି ଥିତା, ଟିକେ ଲାଗି ବି ଆଉ ବେଶୀ ମେଡିସିନ୍ ନେଲେ ବି ହେଇ ଲାଇନ୍ ଲାଗବେ, ବହୁତ ଟାଇମ୍ ହେଇଥିତା। ଆଉ ସେମାନକେ ବି ବହୁତ ବହୁତ thank you ଯେ ସେମାନେ ବି ଟିକେଟ୍ କରିଦେଲେ ଆଉ ତ ଇନେ ହେଥିର୍ ଲାଗି ସବୁ କାମଟା ମୋର୍ ଜଲ୍ଦି ନ ହେଇଗଲା। ଡକ୍ଟର ଆଜ୍ଞାନେ ବି ଦେଖି ପକାଲି, ଟାଇମ୍ ବି ଟିକେ ବସିକିରି ବି ଇଏ କଲୁ, କଥାବାର୍ତ୍ତା ବି ଲାଗଲୁ ସେ ମ୍ୟାଡ଼ାମ୍ ଗୁରା ସାଙ୍ଗେ, ତ ସବୁଆଡ଼େ ମ୍ୟାନେଜ୍ ହେଇଗଲା। ଏତ୍କି ହେଲ୍ପ କଲେ, ବହୁତ ବହୁତ ଦିଲ୍ ସେ thank you. ତାରପରେ ଦେଖୁନ୍, ମେଡ଼ିସିନ୍ ପତର୍ ନେଇ ସାରିକିରି ଇଟା ଆମେ ସେନୁ ତାଙ୍କନେ ଭେଟ୍ ହେମୁ କହେଲୁ, ଆଉ ଇଟା ପଲେଇ ଆସିନୁ। ଆଉ ଇମାନେ ତଲେ ଦେଖୁନ୍ ତ କେନ୍ ସିଫ୍ଟ ହେଲେ, ଯେନ୍ଟା କି ସେନେ ଆଡ଼ମିଟ୍ ଅଛନ୍। ତ ଦେଖୁନ୍, ତାଙ୍କର୍ ସାଙ୍ଗେ ବି ଟିକେ ସେଲ୍ଫି ନେଇଗଲି। ତାରପରେ କଥାବାର୍ତ୍ତା ଲାଗଲୁ ଟିକେ ଡେରି, ଆଉ ବାଗୁଛୁଁ କହେଲୁ। ଖୁବ୍ ଟାଇମ୍ ହେଇଯାଇଥିଲାନ, 4, 4:30। ତ ଇଟା ବାହାରି ଗଲୁ ଆଜ୍ଞା, ଇଟା ବାହାର୍ ଆଡ଼େ ଅଛୁଁ ଗେଟ୍ ନେ ଦେଖୁନ୍। ତ ଏବେ ଘର୍ ପଲାମୁ, ଆଉ ଘର୍ ଆସ୍ଲା ପରେ ଦେଖୁନ୍, ରାସ୍ତାରେ ଫିର୍ ଭାଞ୍ଜି ଘର୍ ପଡୁଛେ। ତ ଭାଞ୍ଜି ଘର୍ ବି ଆମକେ ଟିକେ ଢୁକବାର୍ ଅଛେ। କାଁ କହେବେ, ଛୁଆମାନେ ବି ଅଛନ୍, ସେ ଭଞ୍ଜା ସମସ୍ତେ, ରାସ୍ତାରେ ସବୁବେଲେ ଥୋଡ଼େ ଆସି ହଉଛେ କାଏଁ, ସେନେ ବି ଟିକେ ଡେରି ରହି ଲାଗ୍ବା, ସେଥିଲାଗି ଜଲ୍ଦି ବାହାରି ଗଲୁ। ଆଉ ଭାଞ୍ଜି ଘର୍ନେ ବି ହେଥିଲାଗି ଟିକେ ଦେଖିକିରି ଯିମୁ କହେଲୁ, ଛୁଆମାନେ ବି କେନ୍ତା କେନ୍ତା ଅଛନ୍ କହିକିରି। ଆଉ ମତେ ତ କହୁଥିଲେ, ତୁମେ ନି ପାର ଚଢ଼ବାର୍ ଲାଗି, ସିଢ଼ି ଅଛେ ତ କେନ୍ତା ଯିବ, ତୁମେ ଯାଇ ନି ପାର, ଗାଡ଼ିରେ ଥିବ କହୁଥିଲେ। ତ ମୁଇଁ ପୁରା ବିଲକୁଲ ଯିବି ଯିବି କହିକିରି ମୋର୍ ମନ୍ ଥି ଆଗରୁ ଭାବି ଦେଇଥିଲି, ଧୀରେ ଧୀରେ କରି ପଲେଇ ଯିବି କହିକିରି। ଆଉ ଯେହେତୁ ମୋର୍ ଷ୍ଟିଚ୍ ଖୁଲଲେ, ଆଉ ଷ୍ଟିଚ୍ ଖୁଲଲା ପରେ ଦେଖୁନ୍, ପୁରା ବ୍ୟାଣ୍ଡେଜ୍ କରିକିରି ପୁରା ମାନେ ଚିପକି ଦେଇଥିଲେ ପୁରା ମାନେ ବହୁତ ପୁରା ଷ୍ଟ୍ରଙ୍ଗଲି ବେଲେ ସେଥିଲାଗି ମତେ ଟିକେ କିଛି ଅଡ୍ ନି ଲାଗଲା। ତ ସେଥିଲାଗି ମୁଇଁ ତାଙ୍କର୍ ଘର୍ ବି ପୁରା ପଲେଇ ଗଲି, ଭାଞ୍ଜି ଘର୍ ଉପର୍ ଚଢ଼ି ଗଲି ଧୀରେ ଧୀରେ। ଆଜ୍ଞା ଯେ କେତେ ଗାଲ୍ ଲାଗୁଥାନ୍ ଯେ କହୁନ୍ତୁନି, ପୁରା ଏତେ ଗୋଲ୍ ଲାଗୁଥାନ୍ ଯେ ଆଉ କାଁ କହେବେ, କିଛି ଅସୁବିଧା ହେଇଥାଉ ନ ତୁମେ ଏନ୍ତା ସେନ୍ତା କହିକିରି। ଲେକିନ୍ ମୋର୍ ଦେଖବାର୍ ବହୁତ ଇଚ୍ଛା ଥିଲା, ତ ସେଥିଲାଗି ମୁଇଁ ପଲେଇ ଗଲି। ତାର୍ପରେ ତାଙ୍କର୍ନେ ବି କିଛି ଫଟୋ ଫଟା ଟିକେ ନେଲୁ, ଆଉ ଫିର୍ ସାଙ୍ଗେ ସାଙ୍ଗେ ବାହାରି ଗଲୁ। କାଁ କରବେ, ଏନ୍ତା ହେସି ହଡ଼ବଡ଼ରେ ତ ସବୁ ଏ। ତ ଏଇଟା ଗାଡ଼ିରେ ବସିକରି ଦେଖୁନ୍, ଭିଡ଼ିଓ ଟିକେ ଟିକେ ସୁଟ୍ କରିଛେଁ। ଆଉ ମୁଇଁ ଆଗରୁ ଭାବି ନି ଥାଇ ଯେ ମାନେ ଏତ୍କି ସବୁ ମୋର୍ ଜଲ୍ଦି ନ ସଲ୍ଭ ହେଇଯିବା କହିକିରି। ସବୁ କିଛି ସଲ୍ଭ ହେଲା। ଆଉ ଏବେ ମତେ ଟିକେ ବହୁତ ଭଲ୍ ବି ଲାଗୁଛେ। ଏଇଟା ମୁଇଁ ଘରେ ଥାଇକରି ଭିଡ଼ିଓଟା ମାନେ ଏଡ଼ିଟିଂ କରୁଛେଁ ବେଲେ କହୁଛେଁ ଆପଣମାନକେ, ଏବେ ଟିକେ ଭଲ୍ ଲାଗୁଛେ ମତେ। ଆଉ ହେନ୍ତା ପ୍ରୋବ୍ଲେମ୍ କିଛି ନି ହେଲା। ଯାହା ବି ହଉ, ଲୋକମାନଙ୍କର କେତେ କେତେ ପ୍ରୋବ୍ଲେମ୍ ଅଛେ। ମୋର୍ ସଙ୍ଗେ ଯେତ୍କି ବି ଆଡ଼ମିଟ୍ ହେଇଥିଲେ, ଥିଲୁ, ଅପରେସନ୍ ହେଇଥିଲେ, ସେମାନେ ଏବେ ତକ୍ ବି ହସ୍ପିଟାଲରେ ଅଛନ୍ ନ। ତ ବହୁତ ଦୁଃଖ ଲାଗ୍ସି ନା, ହେତ୍କି ଏତ୍କି ଦିନ୍। ଦେଖୁନ୍, ମୁଇଁ ତ 22-25 ଦିନ୍ ଥିବାର୍ ଥି ମତେ କେନ୍ତା ଲାଗୁଛେ ବେଲେ, ସେମାନେ ଗୁଟେ ଗୁଟେ ମନ୍ଥ ପୁରା ହେଲାନ, ମାସେ ଲେଖା ବେଲେ କେନ୍ତା ଲାଗୁଥିବା ଭାବୁନ୍। ଆଉ ଇମାନକେ ଯେନ୍ ଦେଖଲି ତଲେ ଯେନ୍ ଅଛନ୍, ୟୁରିଲୋଜି କି କାଁ କହେସନ୍ ସେଟା, ମୁଇଁ ବି ତ କହି ନି ଜାନବାର୍। ତ ସେନେ ଅଛନ୍ ବେଲେ ନା ବହୁତ ଦୁଃଖ ଲାଗଲା ଦେଖଲି ବେଲେ, ସେମାନେ ବି ଜଲ୍ଦି ଭଲ୍ ହେଇଯାଉନ୍। ତ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ଭାଞ୍ଜି ଘର୍। ତ ମୁଇଁ ଇଟା ଫାର୍ଷ୍ଟ ସାମାନ ଦେଖଲି, ଆଉ ସାମାନ ଦେଖିକିରି ଭାଞ୍ଜିକେ କହେଲି କି ଭାଞ୍ଜି, ତୁମେ ଇଟା କେନ୍ତା ଚଲାବୁଲା କରୁଛ, ଜାଗା ହେତ୍କି ନିନ, ସବୁ ଇମାନକେ ରଖି ରୁଖା କରି ତୁମେ ପୁରା କଭର୍ କରିଦେଲନ, ତ ତୁମେ କେନ୍ ଆଡ଼େ ରହେବ? ଯିଏ ବି ଆଏବା ଘରକେ, କିଏ ସେ କେନେ ରହେବା? ତ ସେଟା କହୁଥିଲି। ଏଇଟା ଆଜ୍ଞାକେ ଭିଡ଼ିଓ ଟିକେ ସୁଟ୍ କଲି ବେଲେ ଦେଖୁନ୍, ରାଗ ହେଇଯାଉଥିଲେ ମତେ, ମାନେ ଆସିଗଲି କିନି ସେଥିର୍ଲାଗି ଟେନସନ୍ ହଉଛନ୍, କିଛି ଅସୁବିଧା ନି ହଉ କହିକିରି। ଏଇଟା ଭଞ୍ଜା ଶୋଇଥିଲେ, ତ ମୁଇଁ ଏଇଟା ଦେଖୁନ୍ ଭିଡ଼ିଓ ଟିକେ ସୁଟ୍ କରିଦେଇଛେଁ। ଆଉ ଏତ୍କି ଛୋଟ୍ ଛୋଟ୍ ରୁମ୍ରେ ଏତ୍କି ସବୁ ସାମାନ ଆଚ୍ଛା ଆଡ଼ଜଷ୍ଟ କରିଛନ୍। ତାରପରେ ଦେଖୁନ୍, ସେମ୍ ସେମ୍ର ଡ୍ରେସ୍ ପିନ୍ଧଛୁ, ଖାଲି କଲର୍ ଅଲଗ୍ ଅଲଗ୍। ତ ଭାଞ୍ଜି ସାଙ୍ଗେ ଟିକେ ସେଲ୍ଫି ନେଲି ଆଉ ଏଇଟା ଫଟୋ ଟିକେ ଆଜ୍ଞାକେ କହେଲି, ସରି, ଭିଡ଼ିଓ ଟିକେ ସୁଟ୍ କରି କହେଲି। ତାରପରେ ଏଇଟା ଆମେ ବାହାରି ଗଲୁ। ଦେଖୁନ୍ ଫିର୍। ଦିନୁ ଅଲରେଡ଼ି ହେନ୍ତେ ଭଲ୍ ପଡ଼୍ସି ଯେ ଭିତରେ ଚିନ୍ତା ନାଇଁ ଥାଏ। ଆଉ ଟ୍ୟୁସନ୍ ବି ଯାଇ ନାଇଁ ପାରଲା। ଠପ୍ପର, ଦିନୁ ଏ। କେ ମଗୋଇ ରଖା, ତ ଡାଟା ଦଉନ ଅଛି, ତ କାଁ ହେଲା ଯେ ସର୍ଚିଂ ନାଇଁ ମାରବା। କି ଯିମା ଯାଉଁ। କେନ୍ତା ଯାଇପାରିବି? ମୋର ଏକ୍ଜାମ୍ ସରୁ ଯିବି। ଆଜ୍ ମୁଇଁ ଆସିଲି ଯେ ଟ୍ୟୁସନ୍ ବି ନାଇଁ ଗଲା। ତ ଏଇଟା ଘର୍ ପଲେଇ ଆସିନୁ, ଟାଇମ୍ ହଉଥିଲା 7:30 ବଜିଗଲା, ସନ୍ଧ୍ୟା ଟାଇମ୍ ହେଇଗଲା। ମୁଇଁ କହୁଥିଲି ନା, 4 ବଜେନୁ ବାହାରଲେ ବି ହେଇ ଟାଇମ୍ ହେଇଯିସି। ତ ଏଇଟା ଘର୍ ପଲେଇ ଆସିକି ଏଇଟା ଘରେ ଭିଡ଼ିଓ ସୁଟ୍ କରୁଛେଁ। ଏଇଟା ଗୁଟେ ମାଇକ୍ ଟାଇପ୍ର ଗୁଟେ ମଗେଇଛେ ବାବୁ, ତ ସେଟା ଟ୍ରାଏଲ୍ କରୁଥିଲା କି କେନ୍ତା ଶୁଭଉଛେ କହିକିରି। ତ ଏଇଟା ଥିଲା ଆଜିର ବ୍ଲଗ୍, ମାନେ ସେ ନର୍ ଇନର୍ ସବୁ ମିଶେଇକିରି ଆପଣମାନକେ ସେୟାର କରୁଛେଁ ମୁଇଁ। ଆଉ ଏଇଟା ମୁଇଁ ବସିଛେଁ ଟିକେ ପୁରା ଥକ, ଆଉ ଏତ୍କି ଦୂର୍ ପୁରା ଯିବାର ଆଇବାର ଖାଲି ବସି ବସିକିରି ପୁରା କହୁଥିନି ଯେନ୍ତା ଲାଗ୍ସି। ତ ଏଇଟା ଘରେ ଟିକେ ବସିଛେଁ ଆରାମସେ, ଆଉ ଇଆଡ଼େ କଥାବାର୍ତ୍ତା ବି ଚାଲିଛେ ଆମର୍, କେନ୍ତା ହେଲା କାଣା ନି ସବୁ ଘରେ। ହାଇ ଫ୍ରେଣ୍ଡସ୍, ତ ଏଇଟା ଦେଖୁନ୍, ଇଭିନିଂ ଟାଇମ୍ ହେଇଗଲାନ, ଆଉ ଘର୍ ପହଞ୍ଚିଲୁ ଆମେ। ଆପଣମାନେ ତ ଦେଖିଲେ ବ୍ଲଗ୍ ସେନର୍। ଆଉ ଏଇଟା ଦେଖୁନ୍, କପଡ଼ା ମାନେ ସବୁ ଶୁଖା ହେଇଛେ, ଏଇଟା ସଫା କରିଦେଇଥିଲା ବୋଧେ ନନି ଆଉ ଶୁଖେଇ ଦେଇଛେ। ଆମେ ତ ନି ଥାଇ, ଏଇଟା ଟାଇମ୍ ହେଇଗଲାନ 7, ଆଉ ଘର୍ ପଲେଇ ଆସିଲୁ। ଆପଣମାନେ ଦେଖଲେ ଯାହା ଯେନ୍ଟା ମୁଇଁ ସେନର୍ ଭିଡ଼ିଓ ଟିକେ ଟିକେ କରିକିରି ସୁଟ୍ କରିଥିଲି। ତ ଆଜିର୍ ବ୍ଲଗ୍ଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଆଉ କାଣା ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।